ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଇଟା ଥିଲା ଗୁରୁବାର ଦିନ ଭିଡିଓ। ମୁଇଁ ସକାଲୁ 3 ବଜେନୁ ଉଠି ଯାଇଥିଲି ନ। ନିନି ଉଠି ଯାଇସି, ସେଥିର୍ଲାଗି 3 ବଜେନୁ ହିଁ ଉଠବାର୍କେ ପଡ଼୍ସି। ତ ମୁଇଁ ଗାଧି ବୁଡ଼ି ସାରବାର୍କେ ନିନି ଉଠି ହିଁ ଯାଇଥିଲା ନ, ଦେଖୁନ୍। କାଣା କରୁଛ ରେ? କାଁ କରବ ଦେଖେ? ଇଟା ଏଖେନ୍ ଯିମୁ ପୂଜା ଘରକେ। ମୁଇଁ କାଲିନୁ ଇଟା ରଖିଦେଇଥିଲି ନ ସଜେଇ ସୁଜା କିନା ପୂଜା ସାମାନ। ଦେଖୁନ୍, ଫୁଲ୍, ଧୂପ୍, ଆମ୍ ପତର୍, ଦୀପ୍ ସବୁ ରେଡି କରିକି ରଖିଦେଇଥିଲି। ତ ପାଏନ୍ ଆନି ଆଇଲି। ଏଛେନ୍ ମା'କେ ଆବାହନ କରି ଯିମା ବାହାରେ। ତ ଏଟା ବାହାରେ ପୂଜା ପୂଜି କରିଦେମି ଏଛେନ୍। ପହିଲେ ତ ଗଙ୍ଗା ପାଏନ୍ ଥି ଝିଟି ଦେଇକରି ସବ୍ ଶୁଦ୍ଧ କରିଦେମା ଜାଗାଟା। ଝୁଟି କାଏଁ ଯେ ନାଇଁ କାଟି ବୋଲି ଭାବୁଥିବ ନା ତମେମାନେ। ଆମର୍ ଆଡ଼େ କହିଲେ କି ଆଏଜ୍ ତ ପୁନି ଏ, ପୁନି ଦିନେ ଝୁଟି ମିଟେ ହିଁ ନାଇଁ ବନେ, ଆର ଦିନେ ମିଟାବାର୍କେ ପଡ଼୍ସି। ଆର ଦିନଟା ପୁଷ୍ ଢୁକି ଯାଉଛେ, ସେଥିର୍ଲାଗି ଝୁଟି ନାଇଁ ମିଟାବାର୍କେ ନାଇଁ ବନେ। ସେଥିର୍ଲାଗି ଝୁଟି ନି କାଟୁନ୍ ବୋଲିକରି କହିଲେ, ତ ମୁଇଁ ହେଥିର୍ଲାଗି ଝୁଟି ନି କାଟି। ପ୍ରାୟ ଲୋକ୍ କାଟିଛନ୍ ଝୁଟି। ମୁଇଁ ବ୍ରାହ୍ମଣ ଗୁଟେକେ ପଚରାଲି, ତ ସେ ହେନ୍ତା କହିଲେ, ତ ମୁଇଁ ହେଥିର୍ଲାଗି ଝୁଟି ନି କାଟି, ଏନ୍ତା ହିଁ ପୂଜା କରିଦଉଛେଁ। ତ ଦେଖୁନ୍ କେନ୍ତା ପୂଜା କରୁଛେଁ ଏଟା। ତ କିଛି ଭୁଲ୍ ହେଇଛେ ହେଲେ କହେବେ, ମୁଇଁ ସୁଧରାମି। ଆଉ ମୁଇଁ ଏନ୍ତା ହିଁ ପୂଜା କରସିଁ। ତ ଆଉ କିଛି କରବାର୍ ଆଏ ହେଲେ ମତେ କହେବେ ଯେ ମୁଇଁ କରମି ଏନ୍ତା। ଏଛେନ୍ ଏଟା ମା'କେ ଆବାହନ କରମି। ଏନେ ପୂଜା ପୂଜି ସାରିଲା ପରେ ଭିତରେ ଏଖେନ୍ ପୂଜା କର୍ମା ମହାପ୍ରଭୁକେ। ପହିଲେ ତ ମା'କେ ଗଧେଇ ଦେମା, ତାପରେ ପୁଛାପୁଛି କରିକିନି ତାକୁ ସିଙ୍ଗାର କରିକିନା, ତାକର୍ ବସ୍ତ୍ର ପିନ୍ଧେଇକିନା ତାକର୍ ଆସନନେ ବସେଇ ଦେମା। ତାପରେ ଫୁଲ୍ ଧୂପ୍ ଦେଇକିନା ଓଢ଼ନିଟା ଦେଇଦେମା। କିଛି ଏନ୍ତା ହିଁ ପୂଜା କରିଥିଲି ମୁଇଁ, ଦେଖୁନ୍। କେନ୍ତା ବଢ଼ିଆ ଦିଶୁଛନ୍ ମା ସଜେଇ ହେଇକିନା। ଭିଡିଓଟା ଯଦି ଭଲ୍ ଲାଗିଥିବା ହେଲେ ଲାଇକ୍, ସେୟାର ଆଉ କମେଣ୍ଟ କରିଦେବ।